ହ୍ୟାଲୋ ପିଲାମାନେ, ଆଜି ଆମେ ଦେଖମା କେନ୍ତି ହଲ୍ଦିଟା ଗୁଟେ ନେଚୁରାଲ ଇଣ୍ଡିକେଟର ବା ପ୍ରାକୃତିକ ସୂଚକ ରୂପେ କାମ କରସି ଯେ। ତ ଆମର୍ ସାଙ୍ଗେ ଆଦ୍ୟା ଅଛନ୍, ତ ସେ ଆପଣଙ୍କୁ କରିକିନା ଦେଖାବେ। ତ ଫାର୍ଷ୍ଟ କାଣା କର୍ମା? ହଲ୍ଦି ପାନିରେ ପକାମା। ଡାଲ। ଏବେ ଏଟାକେ କାଣା କର୍ମା? ମିକ୍ସ କରିଦେମା। ଏବେ ଇତାର କଲର୍ କେନ୍ତା ଅଛେ? ୟେଲୋ ଅଛେ। ହଲଦିଆ ଅଛେ, ଦେଖୁନ୍ ଯାଅ। ଏବେ କାଣା କର୍ମା? ଏଟା ଗୁଟେ ଆମର କାଣା ମିଲିଗଲା? ପ୍ରାକୃତିକ ସୂଚକ। ତ ଏ କାଣା କର୍ମା? ସୂଚନା ଦେବା ଆମକୁ। କାଁ ବିଷୟରେ? କ୍ଷାରକ ବିଷୟରେ। ଯଦି ଆମେ ଇତାର ଭିତରେ କ୍ଷାରକ ମିଶାମା, ତ କେନ୍ତା କଲର୍ ହେବାର କଥା? Red colour. ଲାଲ କଲର୍ ହେବାର କଥା। ତ ଆମେ ଏବେ ଦେଖମା, ତ ସର୍ଫ ଗୁଟେ କ୍ଷାର ଆଏ କି ଅମ୍ଳ ଆଏ ଯେ ଆମେ ଇହାଦେ ଦେଖମା। ତ ଏନୁ ଡାଲ। ଏବେ ଏଟାକେ କାଁ କର୍ମା? ମିକ୍ସ କର୍ମା। ଏବେ କେନ୍ କଲର୍ ହେଇଗଲା ଏଟା? ରେଡ୍ କଲର୍ ହେଇଗଲା। ଦେଖେଇ ଦିଅ ଟିକେ। କେନ୍ କଲର୍ ଏଟା ଦେଖୁନ୍, ଲାଲ କଲର୍ ହେଇଗଲା। ତ ଏନୁ ଆମେ କାଣା ଜାନଲା? କି ହଲ୍ଦିରେ ଆମେ ଡିଟର୍ଜେଣ୍ଟ ମିଶାମା ବୋଇଲେ ଇଟା ଲାଲ କଲର୍ ହେଇଯିବା। ହଲ୍ଦିଆରୁ ଲାଲ କଲର୍ ହେଇଯିବା। ତ ଦେଖିଲେ କେନ୍ତା ଆମର କାଣା ହଲ୍ଦିଟା ପ୍ରାକୃତିକ ସୂଚକ ଭଳିଆ କାମ କଲା ଯେ ଦେଖିପାରଲ? ହଁ। ତ ଏନୁ ଭୁଲି ପାରବ ହେଲା? ନାଇଁ। ସୋର୍ ହେଇଯିବା ଏଥର? ହଁ। ଆପଣମାନେ ବି ସୋର୍ କରିପାରିଲେ। ତ ଠିକ୍ ଅଛେ, ଆମେ ଆଉ ଗୁଟେ ଏକ୍ସପେରିମେଣ୍ଟ କର୍ମା, ଲିଟମସ୍ ପେପର୍ କେନ୍ତି ବନାସନ୍ ଯେ, ତାର୍ ପରେ ଦେଖମା। ଏବେ ଆମେ କାଣା ଦେଖଲା କି କେନ୍ତି କ୍ଷାର ସାଙ୍ଗେ ଯଦି ହଲ୍ଦି ମିଶାମା ୟା ଫିର୍ ହଲ୍ଦିରେ ଯଦି କ୍ଷାର ମିଶାମା, ତ ସେଟା କେନ୍ତା କଲର୍ ହଉଥିଲା? ଲାଲ କଲର୍ ହେଇଯାଉଥିଲା, ରେଡ୍ କଲର୍ ହଉଥିଲା। ତ ଏବେ ସେଟା ତ ଆମ କ୍ଷାର ଚିହ୍ନି ପାରଲା। ଏବେ ପ୍ରାକୃତିକ ସୂଚକ ୟୁଜ୍ କରିକିନା କେନ୍ତି କାଣା ଚିହ୍ନି ପାରମା? ଅମ୍ଳ ଚିହ୍ନି ପାରମା ବା ଏସିଡ୍ ଚିହ୍ନି ପାରମା। ଏବେ ଆମେ ଦେଖମା। ତ କାଣା କାଣା ଆମର୍ ପାଖେ ଅଛି ଦେଖ, ଗୁଟେ କାଣା ଅଛି? ନିମ୍ବୁ ଫାଲେ ଅଛି, ଗୁଟେ କାଣା ମନ୍ଦାର ଫୁଲ ଅଛି, ଆଉ ଗୁଟେ ହ୍ୱାଇଟ୍ କଲର୍ ପେପର୍। ଗୁଟେ ପେପର୍ ଷ୍ଟ୍ରିପ୍ଟେ ଅଛି। ତ ଏବେ ଆମେ କାଣା କର୍ମା, ଏଟାକେ ଗୁଟେ ନେଚୁରାଲ ଲିଟମସ୍ ପେପର୍ ବନାମା। ତ କେନ୍ତି କର୍ମା? ଏଟାକେ ଘଷ, ମନ୍ଦାର ଫୁଲକେ ଆଗେ ଆମେ ଘଷି ଦେମା। ତ ଏବେ ଦେଖ, ଏଟା କେନ୍ତା କଲର୍ ହେଇଗଲା? ଦେଖେଇ ଦିଅ। ପର୍ପଲ୍ ଆଉ ବ୍ଲୁ କଲର୍। ହଁ। ତ ଏବେ ଆମେ କାଣା ଦେଖମା, ଯଦି ଇ କଲର୍ରେ ଏସିଡ୍ ଯଦି ଲଗାମା, ତ କେନ୍ତା କଲର୍ ହଉଛେ ଦେଖମା। କେନ୍ତା କଲର୍ ହେଇଥିଲା? ପର୍ପଲ୍ ବ୍ଲୁ କଲର୍ ଟାଇପ୍ର ଥିଲା। ଏବେ ଆମେ କାଣା କର୍ମା, ନିମ୍ବୁକେ ତାର୍ ଉପରେ ପକାମା। ତ ତ ଦେଖ, ଏବେ ଆମେ କେନ୍ତା କଲର୍ ହେଇଗଲା ଦେଖ ତ ଷ୍ଟ୍ରିପ୍ଟା? Pink colour. Pink colour ହେଇଗଲା। ତ ଦେଖ, ଉପରଟା କେନ୍ତା ଅଛେ? ସେ କଲର୍ ଅଛେ ତାର ବ୍ଲୁ କଲର୍, କିନ୍ତୁ ଯେନ୍ ଜାଗାରେ ଆମେ କାଣା ଲଗେଇଛେ? ଲେମ୍ବୁ। ଲେମ୍ବୁ ଲଗେଇଛେ, ସେଟା ପିଙ୍କ କଲର୍ ଟାଇପ୍ର ହେଇଯାଇଛେ। ତ ଇନୁ ଆମେ କାଣା ଜାନଲା କି ଯଦି କେନ୍ସି ବି ଅମ୍ଳରେ ଯଦି ଆମେ କାଣା କର୍ମା, ମନ୍ଦାର ଫୁଲର ସଲ୍ୟୁସନ୍ କିମ୍ବା ମନ୍ଦାର ଫୁଲକେ ରେତି ଦେମା, ରେତିକିନା ଲଗେଇ ଦେମା, ତ ସେଟା କାଣା ହେବା? Pink colour. ତ ଏନ୍ତି କରି ଆମେ ନିଜେ ବି ଘରେ ଚିହ୍ନି ପାରମା। ତ ଯଦି ଇ ଏକ୍ସପେରିମେଣ୍ଟ ଆପଣଙ୍କୁ ଭଲ୍ ଲାଗିଥିବା, ତ ଲାଇକ୍ କରବେ। ଆଉ ସବସ୍କ୍ରାଇବ୍ ଆଉ ସେୟାର କରବେ।